ହେତାକେ ପହେଲା ଦେଲା ବୋଲିକରି କେନ୍ତା ଆଁଖ୍ କିନ୍ଦ୍ରୋଛେ ନ। ଦେଖୁଛ କେଁ? ଦୌନସାର ସର୍ତ କରି ଘିଚି ନେଲା ହୋ। ତ ଭିଉଅର୍ସ, କେନ୍ତା ବନେ ବନେ କେଁ? ବହୁତ ଦିନ ପରେ ଭେଟ୍ ହେନି, ସବେ ଭଲସେ ଥ। ଚାଲ, ଆଗକେ ବ୍ଲଗରେ କାଣା କାଣା ହଉଛେ ଦେଖମା। ଏଟା ଯିବାର ଅଛେ ଗୁଟେ ଜାଗାକେ ବୁଲି ଯେ, ଅଧା ଘଣ୍ଟା ହେଲାନ ଅଟକିଛେଁ। ଆମର ଦୁଇ ପଟ କଲ୍ କରିଦେଲେ ଆରୁ ନି ଆସବାର୍ ତାଲି ଏବେ ତକ୍। ହେ ଦେ, ଆଇଲେ ଯେ। ସମାନ ସମାନ ଟି-ସାର୍ଟ ରେ ବୁଆ, ଲେଟ୍ କରିଦେଲେ। ଆର୍ କେନ୍ତା ଦାଁତ ଦେଖୁଛନ୍, ଦେଖୁଛ କେଁ? ତିନ୍ ଜନ୍ ଗୁଟେ ବାଇକରେ ବାହାରି ପଡନୁ ତୁସରା। ଆରୁ ଏଟା ତେଲ୍ ନଦୀ ବ୍ରିଜ, ଆଜି ପାଏନ୍ ପୁରା ଫୁଲ ଆଉଛେ, ଦୁଇ ଖଏଣ୍ଡକେ ଲାଗି ଯାଇଛେ ପୁରା। ସିନ୍ ବି ଦେଖବାକେ ପୁରା ଭଲ୍ ଲାଗୁଛେ। ଅଧା ଘଣ୍ଟା ଗାଡ଼ି ନେ ବସଲା ପରେ ପହଞ୍ଚି ଗନୁ ଇ ଜାଗାକେ। ଗାଡ଼ି ରଖିକରି ଦେଖଉଛେଁ କେନକେ ଆଇଛୁଁ ଯେ। ଆମେ ଆଇଛୁଁ ସମଲେଇ ଯାତ୍ରା ଦେଖି। ଚାଲ, ତମେ ବି ମ୍ୟୁଜିକ ସାଙ୍ଗେ ଟିକେ ମଜା ନିଅ। ଆରୁ ଏଟା ସେ ଷ୍ଟେଜ, ଯେନେ କି ଉମା ଦାଦା ଆରୁ ତାକର ଫ୍ୟାନ ମାନେ କାଲି ରାତି ନାଚି ଡେଗି କରି ଧୁର୍ କୁଟେଇ ଦେଇଛନ୍। ତାହାପରେ ଆମର ଦୁଇ ପଟ ଖାଇମୁ ବୋଇଲେ ଯେ ପଲେଇ ଆନୁ ଇ ଠେଲାକେ। ଆମର ଭାଇଆ କ୍ୟାମେରା ଦେଖିକରି ଯେନ୍ ହରବରେ ପିଆଜ ଦୁଇ ଫାଲ କାଟିଦେଲେ ଯେ ନି କହନ। ଇଆଡ଼େ ଆମରଟା ପଟେ ତାର ଆଁଖ୍ କେନ୍ତା କିନ୍ଦ୍ରଉଛେ ଦେଖୁଛ କେଁ? ମତେ ପହେଲା ନେଇ ଦେଲା ବୋଲୁଛେ କେଁ ସେ। ଟିକେ ସମୟ ପରେ ଆମେ ସିଝା ବାଦାମ ଖାଇଲା ବେଲକେ ସିଆଡ଼େ ପଟେ ଯାଇକରି ଫୋନ ଭିତରେ ଢୁକି ଗଲାନ। ଅନ୍ଧାର ହେଇଆଇଲା ଯେନ୍ତା ଲାଇଟ୍ ମାନେ ଜଲେଇ ଦେଲେ ଯେ ଆରୁ ଅଧିକା ସୁନ୍ଦର ଦିଶୁଛେ। ଏବେ ହେଇଗଲାନ ମାଙ୍କର ଆଲତି ସମିଆ। ମୁଇଁ ଦୂରୁ ଥାଇକରି ଭିଡିଓ କରୁଛେଁ, କାଏଁ ଯେ କି ବେଲେ ନନଭେଜ ଖେଇଛେଁ ବୋଲି ମନ୍ଦିର ଭିତରକେ ନି ଯିବାର। ବାକି ଭିଡ କେନ୍ତା ଅଛନ୍ ଦେଖୁଛ ତ? ତାହାପରେ ମୁଢ଼ି ବାଲା ଭାୟାର ନେ ମୁଢ଼ି ମିକ୍ସଚର ଗୁଟେ ଗୁଟେ ଖାଇକରି ଫାଲୁଦା ଦୁକାନକେ ଗନୁ। ତାହାପରେ ଫିରମୁ ନ ବୋଲି ବାହାରି ଆଇନୁ ଯେ ବାହାରି ନି ପାରନୁ। କିଏ ଗୁଟେ ଯେ ବାଟେ ଚାର୍ ଚକିଆ ରଖିଦିଛେ ପରେ। ଦେଖି ଯାଏସିଁ ବୋଇନି ଯେ ମୁଇଁ ବି ଅଧା ବାଟେ ଫସି ଗନି। ଆଗକେ ଯାଇ ନି ପାରନି ଯେନ୍ତା ପଲେଇ ଆଇନି। କେନ୍ତା ଲାଗୁଛେ ଏତେ ବେଲ ତକ୍ ଅଟକି କରି ବଏଲାକେ, କାଣା କହୁଛେ ଯେ ଶୁନ। ବହୁତ ଖୁସି ଲାଗୁଛି। ଏନେ ଘଣ୍ଟେ ଯାଏ ଅଟକିଲା ପରେ ଆମେ ବାହାରି ପାରନୁ। ଦେଖୁଛ ତ, ଗାଡ଼ି ମାନକୁ ତରା ତରା ରଖା ହେଇଛେ। ଇ ସବୁ ଗାଡ଼ି ମାନେ ରୋଡ ଜାମ କରିଥିଲେ। ସେଟା ଯାହା ହଉ, ବାହାରି ତ ପାରନୁ। ନେକ୍ସଟ ବ୍ଲଗରେ ଫେର୍ ଥରେ ଭେଟମା। ବାଏ।